ହ୍ୟାଲୋ ସାଙ୍ଗମାନେ, ଆଉ ଆଜକା ମୁଇଁ ଯାଇଥିଲି ମୋର୍ ଛୁଆକେ ଆନି, ଆଉ ଇଟା ସ୍କୁଲର ଛୁଆମାନେ ଦେଖ କେନ୍ତା ଆସୁଛନ୍ ଯେ, ଆଉ ପୁରା ସଭେ ପୁରା ଧଡ଼ି ଧଡ଼ି ବସ୍ ବାଲକର୍ ଛୁଆମାନେ ବସ୍ ଯେନ୍ ଯେନ୍ ମାନେ ଯିସନ୍, ଫାଷ୍ଟ ନୁ ସେମାନେ ଯିସନ୍। ଇଟା ଟିଚର୍ ନେସନ୍ ପୁରା ଲାଇନ୍ ଲାଇନ୍ ଥି, ଆଉ ବସ୍ ଥି ସେଫ୍ଟି ଥି ବସାସନ୍, ନହେଲେ ଛୁଆମାନେ କାଣା କି ଦୌଡ଼ି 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 ଆଗେ ପଛେ ଯାଇ ଯାଇ ପଡ଼ି ବି ଯିସନ୍, ସେଥିର୍ଲାଗି ପୁରା ସେଫ୍ଟି ଥି ନେସନ୍। ଆଉ ଇଟା ଆମର୍ ବସୁନ୍ଧରାର DAV public school ଏ। ଦେଖ, ଛୁଆମାନେ କେତେ ପୁରା ଦୌଡ଼ୁଛନ୍, ଦେଖୁଛ, ଏନ୍ତା ହେସି ଦେଖ। ହେଥିର୍ଲାଗି ସମସ୍ତେ ଇଟା ସେଫ୍ଟି ଥି କରସନ୍, ନେସନ୍ ଆନସନ୍। ଆଉ ଇଟା 1:30 ବଜେ ଛୁଟି ହେସି, ସକାଲେ 7:30 ବଜେ ଗଲେ। ତ ନେଇକି ଯାଇଥିଲେ। ଆଉ ଇ ସ୍କୁଲରେ ଇଟା ବହୁତ ଡିସିପ୍ଲିନ୍ ଶିଖାସନ୍। ଆଉ ଦେଖୁନ୍, ଏନେ ଆଉଛେ। ଆଉ ଇଟା ସ୍କୁଲର ଭିଉ ଦେଖ, ପୁରା ବଢ଼ିଆ, ଛୁଆମାନକେ ଶିଖାବାର୍ ଲାଗି ବହୁତ ବଢ଼ିଆ ପେଣ୍ଟିଂ। ଇଟା କାନ୍ଥି ମାନକେ ଇଟା ଲଗେଇଛନ୍, ସକ୍ସେସ୍, କ୍ରିଏଟିଭ୍, ପୁରା ମାନେ ପୁରା ଇଏ କରି କରି, ପୁରା ବୁଝେଇ କରି, ଜଣେ ଦେଖିଲେ ବି ପୁରା ବୁଝି ପାରବା ହେନ୍ତା। ପୁରା ଇଟା ଯେନ୍ ଇଏ ମାନକର୍, ଗ୍ରହ ମାନକର୍ ଯେନ୍ ଲେଖା ହେଇଛେ, ହେଟା ସବୁ ଚିତ୍ର ବନେଇ କରି ଲେଖିଛନ୍। ଏଇଟା ସେ ସ୍କୁଲର ଏଇଟା ଆମର ଇଏ। ଆଉ ଏଇଟା ଦେଖ, ସିଢ଼ି ଥି ପୁରା ମାନେ ବଢ଼ିଆ କରି ଏଇଟା ଲେଖି ଦେଇଛନ୍, ଯେନ୍ଟା କି ପୁରା ଗୁଟେ ଗୁଟେ ପାହାଚ୍ ଡେଗି କରି ଯିବାର୍ କେ। ଦେଖ ଏଇଟା। ଆଉ ଏଇଟା ଛୁଆମାନେ ପ୍ରୋଜେକ୍ଟ ଇଟା ଦେଇଥିଲେ କି ଆପଲ୍ ବନିଥିଲା କି ୱାଟରମେଲନ୍ ବନିଥିଲା। ଆଉ ପାର୍କ ବି ଅଛେ ସ୍କୁଲ ଥି, ଛୁଆମାନେ ଖେଲବାର୍ କେ। ଏଇଟା ଦେଖ, ବଢ଼ିଆ ଅଛେ।